ଜୁହାର, ମୁଇଁ ଲିପି ସମ୍ବଲପୁରିଆନ୍ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଉ ଆଜି ରାନ୍ଧମା ଆମେ ପାତଲଘଣ୍ଟା ହେଣ୍ଡୁଆ ତୁନ୍। ପାତଲଘଣ୍ଟା ହେଣ୍ଡୁଆ ତୁନ୍ ରାନ୍ଧବାର୍ ଲାଗି ହେଲେ ପହେଲା ତ ଗ୍ୟାସ୍ ଅନ୍ କରିଦେମା, ତାପରେ କଢ଼େଇ ବସେଇଦେମା। କଢ଼େଇ ଗରମ ହେଇ ସାରଲେ ସେଥି ସୋରଷୋ ତେଲ୍ ଦେଇଦେମା। ସୋରଷୋ ତେଲ୍ ଦେଇ ସାରଲେ ସେଥିକା ସୋରଷୋ ଦେଇଦେମା, ଯେନ୍ତା ଫୁଟି ସାରଲା ପରେ ସେଥି କାଟିକି ରଖିଥିବା ଲେସୁନ୍ ଆଉ କଞ୍ଚା ମିର୍ଚା ଦେଇଦେମା। ଟିକେ ଭାଜିଦେମା। ଭାଜି ହେଇ ସାରଲା ପରେ ଆମେ ରଖିଥିବା ହେଣ୍ଡୁଆକେ ଦେଇଦେମା। ହେଣ୍ଡୁଆ ଆଉ ଲେସୁନ୍ ଆଉ ମିର୍ଚାକେ ଟିକେ ଭଲସେ ଭାଜିଦେମା। ଭାଜି ହେଇ ସାରଲା ପରେ ସେଥି ଆମେ କାଟିକି ରଖିଥିବା ପାତଲଘଣ୍ଟା ଦେଇଦେମା। ପାତଲଘଣ୍ଟା ଆଉ ହେଣ୍ଡୁଆକେ ଭଲସେ ମିଶେଇଦେମା। ତାପରେ ହଲ୍ଦି ଆଉ ନୁନ୍ ଦେଇଦେମା, ସେଥି ଭଲସେ ମିଶେଇଦେମା ଆଉ ଢାପିକି ରଖିଦେମା। ଯେନ୍ତା ମଝି ମଝିରେ ବି ଚଲଉଥିମା, ଯେନ୍ତା ପାତଲଘଣ୍ଟା ମିଶିଯିବା ହେଣ୍ଡୁଆ ସାଙ୍ଗେ, ଯେନ୍ତା ପାତଲଘଣ୍ଟାଟା ବିଲିଯିବା। ଆଉ ଦେଖ, ପାତଲଘଣ୍ଟାଟା ବିଲିଗଲା, ତାପରେ କେତେ ବଢ଼ିଆ ସୁନ୍ଦର ଲାଗୁଛେ। ଇ ତୁନ୍‌ଟା ପଖାଲ୍ ଭାତେ ଖାଇଲେ ମଜା ଆସିଯାଏସି। ଆଉ ଭିଡିଓଟା ଭଲ୍ ଲାଗିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ଫେର୍ ଦେଖା ହେମା ଆଉ ଗୁଟେ ଭିଡିଓରେ। ରହୁଛେଁ।